ଜୁହାର ମା ସମଲେଇ, ମୋର୍ ସମ୍ବଲପୁରୀ ବ୍ଲଗ୍‌କେ ଆପଣମାନଙ୍କୁ ସ୍ୱାଗତ। ଆଜି ମୁଇଁ ମା ମେଟାକାନୀଙ୍କର୍ ମନ୍ଦିର୍ ଯାଇଥିଲି, କିନ୍ତୁ ବହୁତ ବର୍ଷା। ଦେଖୁନ୍, ସୁଟିଂ କରିଛେଁ, କେତେ ସୁନ୍ଦର୍ ଲାଗୁଛେ। ଜୁହାର ମା ମେଟାକାନୀ, ଇଟା ମା ମେଟାକାନୀଙ୍କର୍ ମନ୍ଦିର୍ ଆମେ ଯାଇଥିଲୁଁ। ବହୁତ ଜୋର୍ ବର୍ଷା ହଉଥିଲା ରାସ୍ତାରେ। ଇଟା ଦେଖୁନ୍, ରାସ୍ତା ତ ଏତେ ଖରାପ୍ ହେଇଥିଲା ଯେ ମୁଇଁ ଡରେ ଡରେ ଥିଲି ଆଉ ମୋବାଇଲ୍ ଧରିକି ସୁଟିଂ କାଣା କର୍ମି। ଯେନ୍ତା ଆମେ ଟିକେ NH ଉପରକେ ଗଲୁଁ, ମତେ ଟିକେ ଖୁସି ଲାଗଲା। ବର୍ଷା ହଉଥିଲା ବି ଟିକେ ସୁଟିଂ କଲି। ଆଉ ମହାନଦୀ ବ୍ରିଜ୍‌ଟା ଦେଖିକରି ସମ୍ଭଲେଇ ଏକା ନାଇଁ ପାରଲି। ଦେଖୁନ୍, କେତେ ସୁନ୍ଦର୍ ପାଏନ୍ ଆଉଛେ, ଜଙ୍ଗଲ୍, ରାସ୍ତାଟା ବହୁତ ବଢ଼ିଆ ଲାଗୁଥିଲା। ଝିପ୍ ଝିପ୍ ବର୍ଷା ହଉଥିଲେ ବି ଲୋକ ତ ଫିର୍ ବି ଯାଉଛନ୍ ଇଟା ଭିଜି ଭୁଜା କରି। ଆମେ ଗଲୁ, ମତେ ବହୁତ ବଢ଼ିଆ ଲାଗଲା ରାସ୍ତାଟା। ମା'ଙ୍କର୍ ଦର୍ଶନ୍ ଯେନ୍ତା ହେଲେ ବି ମିଲି ଯାଉଛେ କେବେ ନା କେବେ। ଦେଖୁନ୍, ଇଟା ରାସ୍ତାରେ କେତେ ଘର୍ ମାନେ, ଝୁପଡ଼ି ଘର୍ ମାନେ, କାଣା କାଣା ଘର୍ ମାନେ, ଗାଁ ଗହଲି ମାନେ ତ, ଆଉ ଜଙ୍ଗଲ୍ ଇ ସାଇଡ୍‌ଟା ବେଶୀ। ଇଟା ଆମେ ପହଞ୍ଚି ଗଲୁଁ NH ଉପରେ ଯେନ୍ ଗେଟ୍‌ଟା ଅଛେ, ଇଟା ମେଟାକାନୀ ମା'ଙ୍କର୍ ନିକେ ଯିବାର୍ ଲାଗି ସେଟା। ଦେଖୁନ୍, ଇଟା ଜଙ୍ଗଲ୍, ଜଙ୍ଗଲ୍ ଭିତରେ ଇ ଗେଟ୍‌ରୁ ମା'ଙ୍କର୍ ନିକେ ଯିବାର୍ ଲାଗି 1 କିଲୋମିଟର ପଡ଼୍ସି। ଇଟା ପହଞ୍ଚି ଗଲୁଁ। ଇଟା ଇଠାନେ ଗାଡ଼ି ରଖିକରି, ଚପଲ୍ ଚୁପଲା ରଖିକରି ଭିତରକେ ଯିବାର୍ ପଡ଼୍ସି। ଇଟା କିଛି ଲୋକ୍ ଦର୍ଶନ୍ ସାରିକରି ଆସୁଛନ୍। ଆମେ ଭାବୁଥିଲୁଁ ବନ୍ଦ ଅଛେ କାଁ ବୋଲି, କିନ୍ତୁ ନାଇଁ, ପରେ ସନ୍ଧ୍ୟା 6 ବଜେ ତକ୍ ନିଶ୍ଚୟ ତାର୍ ମାନେ ଖୁଲା ଥିସି। ଇଟା ବର୍ଷା ହଉଥିଲା, ଭିଜି ଭୁଜା କରି କେନ୍ସି ଆଡ଼େ ସୁଟିଂ କରି ନାଇଁ ହଉଥାଇ। ଇଟା ଭୋଗ ଟିକେ ନେଇକରି ଗଲି, ଫୁଲ୍ ବି ନାଇଁ ଥାଇ। ଦେଖୁନ୍, ଇଟା ଡୁଲି ମାନେ ସେ ପହ୍ଲା ପୁହ୍ଲି ଜଗେଇଛନ୍, ଜଙ୍ଗଲକେ ସଫା କରି କରି। ପୁରା ଜଙ୍ଗଲ ଭିତରେ ମା ଅଛନ୍ କିନି, ପୁରା ଜଙ୍ଗଲ ଭିତରେ। ଦେଖୁନ୍ ଇଟା, ଆଉ ଚାରିଆଡ଼େ ଗଛ ପତ୍ର ସବୁ ଅଛେ, କିନ୍ତୁ ଭଲ୍ ଲାଗ୍ସି, ବହୁତ ବଢ଼ିଆ ଲାଗ୍ସି, ଶାନ୍ତି ବି ଲାଗ୍ସି। ଆଜିକାଲି ଟିକିଟ୍ କରୁଛନ୍, ଟିକିଟ୍ କରି କରି ମା'ଙ୍କର୍ ପାସ୍‌କେ ଯିବାର୍ ପଡ଼୍ସି। ମୁଇଁ ଇଟା ଅଛେଁ ହେନ, ପାଣ୍ଡିଆ ଆଜ୍ଞା ଟିକିଟ୍ କରୁଛନ୍। ଦେଖୁନ୍, ହଂସମାନେ ଛାଡ଼ି, ଏବେ ତ ବହୁତ ସୁନ୍ଦର କରିଦେଲେନ। ମୁଇଁ ବର୍ଷା ଲାଗି ଟିକେ ସୁଟିଂ କରି ନାଇଁ ପାରି। ଦେଖୁନ୍, ଆଉ ପୁରା ପାର୍କ ଭଲିଆ କରିଦେଇଛନ୍, ରନ୍ଧନଶାଳ, ଭୋଗ ମଣ୍ଡପ, କେତେ କାଣା ବନେଇ। ଏଇଟା ଟିକିଟ୍ କରୁଛନ୍, ଦେଖୁନ୍। ଆଉ ତାପରେ ଏଇଟା ମନ୍ଦିରଟା ପୁରା, ଇ ଭିତରେ ମା ଅଛନ୍। ଭିତରେ ଫଟୋ ନାଇଁ ଉଠାନ୍, ସେଥିର୍ଲାଗି ମୁଇଁ ନାଇଁ ଉଠେଇ। ଏଇଟା ମୁଇଁ ପୂଜା ସାରିକରି ଆସିଲିନ, ଲୋକ୍ ଭିଡ଼ ନାଇଁ ଥାଇ ତ, ଏଥିର୍ଲାଗି ପୁରୁଷମାନଙ୍କର ଆଗେ ବାହାରି ଆସିଛେଁ ରାସ୍ତାରେ। ଏଇଟା ମା'ଙ୍କର ଆଶୀର୍ବାଦ ବୋଧେ ମୋର୍ ଦିହେ ପତାକାଟା ବାଜୁଛେ, ମୁଇଁ ନାଇଁ ଜାନି। ମୁଇଁ ଆସିକରି ଇଟା ଦର୍ଶନ ସାରିକରି ଇନ ଭିଡ଼ିଓ କରୁଥିଲି, କିନ୍ତୁ ପାଣ୍ଡିଆ ବାବୁ ବି କଲେ କଲେ କରିଛନ୍ ବୋଇଲେ ମୁଇଁ ସୁଟିଂ କରବାର୍ ବନ୍ଦ କରିଦେଲି। ଇଟା ଗୁଟେ ବରଗଛଟେ, ତାର୍ ତଲେ ନଡ଼ିଆ ମାନେ, ଇଟା ମାନସିକ ନଡ଼ିଆ ମାନେ କି କାଣା ଯେ କିଆନେ ଗଦେଇ ଦେଇଛନ୍। ଦେଖୁନ୍, ଇନ ଭୋଗ ଖାଉଛନ୍, ମା'ଙ୍କର ଭୋଗ ଖାଉଛନ୍। ଆମେ ବି ଖାଏଲୁଁ, ଖୁସି ଲାଗଲା। ଆଗୁ ତ ନାଇଁ ଦଉଥାଇ, ଏବେ ଦଉଛନ୍। ପୁରା ଗରମ ଥିଲା, ଗରମ ଗରମ ଭୋଗ ବହୁତ ବଢ଼ିଆ ଲାଗୁଥିଲା, ଆମେ ଖାଏଲୁଁ। ଦେଖୁନ୍, ଏଇଟା ଭୋଗ ମଣ୍ଡପର ଚାରିଆଡ଼େ ଦେଖୁନ୍, ପଟି ମାନେ ପକେଇ ଦେଇଛନ୍। ଆପଣମାନେ ବି ଗଲେ ଭୋଗ ଖାଇବେ, ବହୁତ ଟେଷ୍ଟ ଲାଗୁଥିଲା। ଦେଖୁନ୍, ଇଟା ଚାରିଆଡ଼େ ପଟି ପକେଇ ଦେଇଛନ୍, ସଫା ପେପର ବି ପକେଇ ଦଉଛନ୍, ତାର୍ ଉପରେ ଖଲି ଦନା, ଏନ୍ତା ଥାଲି ଥୁଲା ବି ନାଇଁ, ବହୁତ ବଢ଼ିଆ ଲାଗା। ଦେଖୁନ୍, ଚାରିଆଡ଼େ ଦାଣ୍ଡୁଲି ପାଏନ୍ ମାନେ ଅଛି, ମା'ଙ୍କର ମନ୍ଦିର ବି ଟିକେ ଟିକେ ଦିଶୁଛେ, ବହୁତ ବଢ଼ିଆ ଖୁସି ଲାଗଲା ବହୁତ ବଢ଼ିଆ। ଦେଖୁନ୍, ଇଆଡ଼େ ଆସ୍ଲା ପରେ ତାପରେ ହଂସମାନେ ଫେର୍ କେତେ ପଲେଇ ଆସିଥିଲେ ଇନ ବାହାରକି, ଇଟା ପାଣିରେ ଅଛନ୍, କେତେ ବଢ଼ିଆ କରିଛନ୍। ଇଟା ବୋଲବମ୍ ବାଲେ ଉପମା ଖାଉଛନ୍ ଏନ, ଉପମା ଭୋଗ। ଆଉ ତାପରେ ଇଟା ଆମେ ସାରିଦେଲୁଁ। ଆଉ ଇଟା ମନ୍ଦିରରୁ ବାହାରି ଆସିକରି ଚପଲ ଚୁପଲା ପିନ୍ଧୁଛୁଁ। ତାପରେ ଆମେ ସେ ବିନକା ରାସ୍ତାରେ ଆଉ ନି ଆସିନ, ବହୁତ ଖରାପ ହେଇଥିଲା ରାସ୍ତା, ଡର ଲାଗୁଥିଲା। ଆମେ ତ NH ଉପରେ ରହେଲା ଲୋକ ବେଲେ। ଇଟା ତାପରେ ମହାନଦୀ, ସୋନପୁରର ମହାନଦୀ ଇଟା, ତାର୍ ଉପରେ ଆମେ ଆସୁଛୁଁ। ଦେଖୁନ୍, କେତେ ବର୍ଷା, ଧାନଡୁଲି ମାନେ କିଛି କିଛି। ଯେନ୍ ବାଟେ ଆସିଲେ ହେଲେ ବର୍ଷାଟା ଛାଡ଼ବା କେଁ, କିନ୍ତୁ ରାସ୍ତାଟା ଭଲ୍ ଥିଲା। ବର୍ଷା ହଉଛେ, ଦେଖୁନ୍ କେନ୍ତା ଅନ୍ଧରିଆ କରିଦେଇଛେ ସବୁଆଡ଼େ, ପୁରା ଡର୍ ଲାଗି ଯାଉଥିଲା ବି। କେହି କେନ୍ସି ଆଡ଼େ ନାଇଁ, ପୁରା ଛିନା ଛିନା ବର୍ଷା ହଉଛେ, ପୁରା ଅନ୍ଧାର କରିଦେଇଛେ। ଦେଖୁନ୍, ଆମେ ଇ ହିସାବେ ଆସ୍ଲୁଁ, କିନ୍ତୁ ରାସ୍ତାଟା ଦୁଇ ସାଇଡ୍ ଜଙ୍ଗଲ, ପୁରା ବହୁତ ବଢ଼ିଆ ଏନ୍ଜୟ କରି କରି ଆସ୍ବାର୍ ରାସ୍ତା ଏ। କିନ୍ତୁ କାଁ କରବେ, ବର୍ଷାର୍ ଲାଗି ହେଇ ହିସାବେ ହେଲୁଁ। ଆଜିର୍ ଭିଡ଼ିଓ ଏତ୍କି ରହେଲା, ନେକ୍ସଟ ଭିଡ଼ିଓରେ ଦେଖା ହେମା। ମୋର୍ ଭିଡ଼ିଓକେ ଲାଇକ୍‌ଟେ କରବେ, ଆଉ ମା ମେଟାକାନୀଙ୍କର ମନ୍ଦିର୍ କେନ୍ତା ଲାଗଲା କମେଣ୍ଟରେ କହେବେ।